ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ, ଆଦ୍ୟାଶା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଆଉ ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ। ଆଉ ଭଗବାନଙ୍କର କୃପାରୁ ଆପଣମାନେ ବି ଭଲ୍ ଥିବେ ବୋଲି ମୋର୍ ଆଶା ଆଉ ବିଶ୍ୱାସ। ଦେଖୁନ୍, ଇଟା ଆମେ ବନଉଛୁଁ କଷ୍ଟର୍ଡ଼। ଆଉ ଇଟା ଗୁଟେ ଡେକ୍ଚି ନିଆ ହେଇଛେ, ଆଉ ଗ୍ୟାସ୍ ବି ଜଲୁଛେ ଦେଖୁନ୍। ଆଉ ଇଟା କ୍ଷୀର ଆମେ 4 ଲିଟର୍ ନିଆ ହେଇଛେ ଗୁରସ୍। ଆଉ ଇଟାକେ ଏନ୍ତାକରି ସବୁକେ ରୁକି ନଉଛନ୍ ଦେଖୁନ୍। ଆଉ ଇ କଷ୍ଟର୍ଡ଼ଟା ଭୁଜିରେ ବନା ହେଇଥିଲା, ମାନେ ଆମେ ଯେନ୍ ପିକନିକ୍ କରିଥିଲୁ ଭୁଜିରେ, ମୁଇଁ ଆପଣମାନଙ୍କୁ ଏକ୍ସଟ୍ରା ସେୟାର କରିଛେଁ। ଦେଖୁନ୍, ଆଉ ବହୁତ ଟେଷ୍ଟ ବି ଲାଗୁଥିଲା। ଏନ୍ତାକରି ବନାବେ, ବହୁତ ବଢ଼ିଆ ଲାଗ୍ବା। ଦେଖୁନ୍, ଇଟା ଗୁରସ୍ ଦିଆହେଇଛେ, ଇନେ ଟିକେ ପାଣି ବି ଆଡ଼୍ କରାହେବା। ଦେଖୁନ୍, ପାଣି ଗୁଟେ ବୋଟଲ୍ ଦେଲେ। ଆଉ ଦେଖୁନ୍, ଇଟା ଗରମ କ୍ଷୀରକେ ଅଧା କାଢ଼ିକିରି, ଆଉ ଦେଖୁନ୍, ଇଟା ଦୁଇ ପ୍ୟାକେଟ୍ କଷ୍ଟର୍ଡ଼ ପାଉଡ଼ର ଦିଆହେଇଛେ। ଇଟା ଗରମ କ୍ଷୀରରେ ଗୁଲା ହେବା ଦେଖୁନ୍। ଆଉ ଏନ୍ତାକରି ଗୁଲିକିରି ରଖାହେଇଛେ। ଆଉ ଇଟା ଗରମ କ୍ଷୀରରେ ଫେର୍ ଅମୁଲ ପ୍ୟାକେଟ୍‌ଟେ ଆମେ ଦଉଛୁଁ, ଅଧା କେଜି ଅମୁଲ ପ୍ୟାକେଟ୍‌ଟେ ଇନେ ଆଡ଼୍ କରାହେଇଛେ। ଦେଖୁନ୍, ଇଟା ଭଲସେ ଏଟାକେ ଗୁଲି ନଉଛନ୍। ଇଟା ସେ ନାନୀ ବନଉଥିଲେ, ଆଉ ଆମର ଆଦ୍ୟାଶା ଇଟା ଭିଡ଼ିଓ କରିଛେ। ମୋର୍ ଦିହି ତ ଟିକେ ଭଲ୍ ନାଇଁନ ବେଲେ ମୁଇଁ ଭୁଜିରେ ମୁଇଁ କିଛି ବି ମାନେ ହେଲ୍ପ ନାଇଁ କରି। ମତେ ବହୁତ ଜର୍ ହେଉଥିଲା। ଦେଖୁନ୍, ଇଟା ଅମୁଲକେ ଗୁଲି ନେଲେ ଭଲସେ। ଦେଖୁନ୍, କଷ୍ଟର୍ଡ଼କେ ବି ଭଲସେ ଗୁଲି ନେଇଛନ୍। ଏନ୍ତାକରି ଏକ୍ସଟ୍ରା ଏକ୍ସଟ୍ରା ଗୁଲିକିରି ରଖ୍ବେ। ଆଉ ଦେଖୁନ୍, ଇଟା କ୍ଷୀର ଫୁଟିଗଲାନ, ଏବେ ଦେଇଦେଲେ ଚିନି। ଚିନି ଇନେ 1 କିଲୋ ଚିନି ଲାଗିଛେ, 1 କେଜି ଚିନି ଲାଗିଛେ। ଆଉ ଏବେ ଦେଇଦେବେ। ଦେଖୁନ୍, ଭଲସେ ଟିକେ ମାନେ ମେଲ୍ଟ ହେଇଯିବା ଚିନି। ଦେଖୁନ୍, କ୍ଷୀର ବି ଟିକେ ଫୁଟି ଆସ୍ଲାନ, ଆଉ ଭଲସେ ଟିକେ ଘାଣ୍ଟି ଦେବେ, ଚିନି ଯେନ୍ତା ପୁରା ମେଲ୍ଟ ହେଇଯିବା। ଆଉ ଏବେ ଦେଇଦେବେ ସେ ଅମୁଲକେ ଯେନ୍ ଗୁଲିକି ରଖିଛନ୍। ଏବେ ଦେଖୁନ୍, ଅମୁଲକେ ଦିଆହେବା। ଦେଖୁନ୍, ଅମୁଲ ଦେଇଦେଲୁ। ଆଉ ଟିକେ ଭଲସେ ଏଟାକେ ମିଶେଇ ନେମା। ଆଉ ଇ ପ୍ରୋସେସ୍‌ରେ କରବେ, ଦେଖିବେ ପୁରା ମାନେ ବହୁତ ଟେଷ୍ଟି ଲାଗ୍ବା ଆପଣଙ୍କର କଷ୍ଟର୍ଡ଼ଟା। ଦେଖୁନ୍ ଇଟା, ଆଉ ଭଲସେ ଫୁଟିଗଲାନ। ଆଉ ଏଟା ଆଉ ଟିକେ ମାନେ ଅମୁଲକେ ଦୁଇ ଥର କରି କରି ଦେଇଦେଲେ। ଆଉ ଟିକେ ଫୁଟବାର୍ ଲାଗି ଦେମା। ଆଉ ଇଆଡ଼େ ଇଲାଇଚି ପାଉଡ଼ର କରି କରି ରଖିଥିବେ, ଇଲାଇଚିକେ ଚୁପିକିରି। ଦେଖୁନ୍, ଆମର୍ ଶ୍ରେୟା କେନ୍ତା ଏଟା ଇଲାଇଚି ଚୁପୁଛନ୍। ଶ୍ରେୟା ଦିଦିକେ ଦେଖ ବୋଲିକରି ଆକାଂକ୍ଷା କେନ୍ତା ଦେଖଉଛେ ଦେଖୁନ୍। ଆଉ ଏନ୍ତାକରି ସବୁକେ ଚୁପି ନଉଛନ୍ ଦେଖୁନ୍। ଚୁପାକେ ଅଲଗେଇ ଦେଇଛନ୍ ଆଉ ଖାଲି ମଞ୍ଜିକେ ଚୁପୁଛନ୍ ଇଲାଇଚିର। ଆଉ ଏନ୍ତାକରି ପୁରା ଏଟାକେ ପାଉଡ଼ର କରିନେବେ। ଦେଖୁନ୍, ଇହାଦେ ଦିଆହେଲା ଇଲାଇଚି ପାଉଡ଼ର। ଆଉ ଟିକେ ଭଲସେ ଏଟା ଫୁଟିଯିବା। ଦେଖୁନ୍, ଏବେ ଦିଆହଉଛେ କଷ୍ଟର୍ଡ଼ ପାଉଡ଼ରକେ ଯେନ୍ କ୍ଷୀର ସାଙ୍ଗେ ଗୁଲା ହେଇଥିଲା, ଏବେ ଦିଆହେଲା କଷ୍ଟର୍ଡ଼ ପାଉଡ଼ରକେ। ଦେଖୁନ୍, ଏନ୍ତାରେ ଗୁଲିକି ଦେବେ ଆଉ ଭଲସେ ଏଟାକେ ଘାଣ୍ଟବେ, ଯେନ୍ଟାକି ପୁରା ମେଲ୍ଟ ହେଇଯିବା, ନାହେଲେ ଢେଣା ମୁଡ଼ା ରହିଯିବା ଯଦି ନା ଘାଣ୍ଟବେ ବୋଇଲେ। ଦେଖୁନ୍, ଏନ୍ତାକରି ପୁରା ଘାଣ୍ଟି ନେବେ। ଆଉ ଏଟା ଧୀରେ ଧୀରେ ଫୁଟିକିରି ବହଳା ହେଇଯିବା। ଦେଖୁନ୍। ଦେଖୁନ୍, ବହଳା ବି ହେଇ ଆସ୍ଲାନ। ଇନେ ଏବେ ପାଣି ଟିକେ ଇନେ ଆଡ଼୍ କରିଦେଲେ ଦେଖୁନ୍। ଭଲ୍ସେ ପୁରା କଷ୍ଟର୍ଡ଼ ମିଶିଯିବା ଦେଖୁନ୍। ରେଡ଼ି ହେଇଗଲାନ ଆମର୍ କଷ୍ଟର୍ଡ଼। ଏଟାକେ ଆପଣମାନେ ଫ୍ରିଜରେ ରଖିପାରବେ। ଆଉ ତାପରେ ଯାହା ଫ୍ରୁଟ୍ ଥିବା ସବୁ ଆମେ ମିକ୍ସ କର୍ମା ଲାଷ୍ଟରେ। ଦେଖୁନ୍, ଏଟା କଟା ହଉଛେ ଏପଲ୍, କଦଲୀ। ଦେଖୁନ୍, ଆପଣମାନେ ଯାହା ଯାହା ଯେନ୍ ଫ୍ରୁଟ୍ ଭଲ୍ ଲାଗ୍ସି, ସେଟା ମାନେ ସବୁ ଦେଇପାରବେ। ଅନାର୍ ଦେଇପାରବେ, ଏପଲ୍ ଦେଇପାରବେ, ସେଉ ମାନେ କେଲା ଦେଇପାରବେ। ଯାହା ଯାହା ଆପଣମାନଙ୍କୁ ଭଲ୍ ଲାଗ୍ସି, ସବୁଟା ଏନେ ମିକ୍ସ କରି କରି ତାର୍ ଉପରେ ଦେଇପାରବେ। ଦେଖୁନ୍, ଏଟା ଏପଲ୍ କାଟୁଛନ୍ ଆର୍ ଆମର୍ ଆଦ୍ୟାଶା ସିଆଡ଼େ କଦଲୀ ଛଡ଼ଉଛେ। କଦଲୀ ଟୁକଡ଼ା ଟୁକଡ଼ା କରି କରି ଏନେ ଦେଇଦେବା। ଆଉ ଦେଖୁନ୍, ଥଣ୍ଡା ହେଇଗଲା ପରେ ଏଟା ପରେ ଦିଆ ହେଇଛେ ଦେଖୁନ୍। ଆଉ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍।